ହ୍ୟାଲୋ, ହାଏ, ନମସ୍କାର। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ RB ବ୍ଲଗ୍‌କେ ଆପଣମାନଙ୍କୁ ଅନେକ ଅନେକ ଶୁଭେଚ୍ଛା। ଆଉ ଭିଡ଼ିଓ ଷ୍ଟାର୍ଟ କରବାର ଆଗରୁ ଆପଣମାନଙ୍କୁ ରିକ୍ୱେଷ୍ଟ, ଆପଣମାନେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ RB ବ୍ଲଗ୍‌କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍ ଆଉ ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍। ଦେଖୁନ୍, ଆମେ ଅଛୁଁ ତେଲନଦୀ ବ୍ରିଜ୍ ଉପରେ, ଯେନ୍ଟାକି ନ୍ୟାସନାଲ୍ ହାଇୱେ 57ରେ ବନିଛେ ଆଉ ବହୁତ ପୁରୁଣା ବ୍ରିଜ୍, ପାଖାପାଖି 50 ବରଷ ହେଲାନ ଏ ବ୍ରିଜ୍‌କେ। ଆଉ ତାର୍ ଅବସ୍ଥା ଏବେ ଟିକେ ଖରାପ ଅଛେ, ସେଥିର୍ଲାଗି ନୂଆ ବ୍ରିଜ୍‌ଟେ ବନୁଛେ ତାର୍ ପାଖେ। ଆଉ ଦେଖୁନ୍ ଟିକେ ଆଗେ, ଇଟା ହଉଛେ ତେଲନଦୀର ଉପରି ପାର୍ଟ। ଆଉ ଆମେ ପୁରା ବ୍ରିଜ୍ ଉପରେ ଅଛୁଁ। ଦେଖୁନ୍, ବ୍ରିଜ୍ ଉପରେ ବି ଖାଲ ଖାଦାନ ଭର୍ତ୍ତି ହେଇକି ରହିଛେ। ଆଉ ତେଲନଦୀର ପାଣି ଆପଣମାନେ ସମସ୍ତେ ଜାଣିଛନ୍, ବହୁତ ତେଜ୍ ବହାବ ପୁରା, ବହୁତ ତେଜ୍ ରଫ୍ତାରରେ ବହେସି ତେଲନଦୀର ପାନି। ଆଉ ଦେଖୁନ୍, ଟିକେ ଆଗେ ଆପଣମାନେ ଦେଖିପାରୁଥିବେ ସଙ୍ଗମ ଅଛେ, ଯେନ୍ଠାନେ କି ମହାନଦୀ ସାଙ୍ଗେ ତେଲନଦୀ ମିଶି ଯାଇଛେ। ଆଉ ବିରାଟ ରୂପରେ ତାପରେ ଆମର ପଶ୍ଚିମ ଓଡ଼ିଶାରୁ ପୂର୍ବ ଓଡ଼ିଶା ଆଡ଼କେ ଅଗ୍ରସର ହେଇଛେ। ବୌଦ୍ଧ ଜିଲ୍ଲା, ତାପରେ ଆମର୍ ନୟାଗଡ଼ ଜିଲ୍ଲାରେ ପ୍ରବେଶ କରି କରି କଟକ, ଜଗତସିଂହପୁର ହେଇକରି ବଙ୍ଗୋପସାଗରରେ ପଡ଼ିଛେ। ଆଉ ଏଟା ହଉଛେ ତେଲନଦୀର ଶେଷ ଭାଗଟା, ଯେନ୍ଟାକି ମହାନଦୀ ମିଶବାର ଆଗରୁ ମୁଇଁ ଆପଣମାନଙ୍କୁ ଦେଖଉଛେଁ, ସୋନପୁର ମନମୁଣ୍ଡା ରାସ୍ତା, NH 57। ଆଉ ଇଟା ବି ଗୁଟେ ଚିରସ୍ରୋତା ନଦୀ, ଆମର୍ ତେଲ୍ ନଦୀଟା। ଆପଣ ବରଷ ସାରା ପାଣି ପାଇବେ। ଆଉ ଦେଖୁନ୍, ଟିକେ ଆଗେ ଆମର୍ ଖୋର୍ଦ୍ଧା ରୋଡ ବଲାଙ୍ଗୀର ରେଲୱେ ଲାଇନ୍ ପ୍ରୋଜେକ୍ଟର ସବୁଠାରୁ ଲଙ୍ଗେଷ୍ଟ ବ୍ରିଜ୍, ପ୍ରାୟ ପାଖାପାଖି 800 ମିଟର ଲମ୍ବା ବ୍ରିଜ୍। ସୋନପୁରରୁ ଇ ଜାଗାରୁ ଏକା ବୌଦ୍ଧ ଜିଲ୍ଲାକେ ଆମର୍ ଖୋର୍ଦ୍ଧା ରୋଡ ବଲାଙ୍ଗୀର ରେଲ୍ ଲାଇନ୍ ପ୍ରବେଶ କରିଛେ ଇ ଜାଗାରେ। ଇନୁ ପାର୍ ହେଇକିରି ଇଟା ଆମର୍ ସୀମା ନିର୍ଦ୍ଧାରଣ କରସି ଆମର୍ ସୋନପୁର ଆଉ ବୌଦ୍ଧ ଜିଲ୍ଲାର। ଦେଖୁନ୍, କେତେ ତେଜ୍ ରଫ୍ତାରରେ ପାନି ଚାଲିଛେ। ଆଉ ଇଟା ସେ ନୂଆ ବ୍ରିଜ୍, ଯେନ୍ଟା କି ବର୍ତ୍ତମାନ ଅଣ୍ଡର କନଷ୍ଟ୍ରକ୍ସନ୍ ଅଛେ। ଇ ବ୍ରିଜ୍ NH 57ରେ ବର୍ତ୍ତମାନ ଯେନ୍ଟା ଅଛେ, ତାର ଅବସ୍ଥା ଖରାପ ହେଇଗଲାନ, ତ ସେଥିର୍ଲାଗି ନୂଆ ବ୍ରିଜ୍‌ର ଟେଣ୍ଡର ହେଇକିରି କାମ ଚାଲିଛେ। ଆଉ ଗୁଟେ କଥା, ଯେହେତୁ ଲାଗିକିରି ପ୍ରାୟ ପାଖାପାଖି ବ୍ରିଜ୍ ହଉଛେ, ଇଠାନେ କୌଣସି ପ୍ରକାର ମାନେ ପଥର ଫଟାବାର୍ ଲାଗି ବ୍ଲାଷ୍ଟିଂ ନାଇଁ କରାହେବାର୍, ପୁରା ଖୁଦେଇ ହଉଛେ ଆର୍ ତାପରେ ବନା ହଉଛେ। ପିଲର ମାନେ ଦେଖୁନ୍, ଇ ସାଇଡ୍‌ରୁ ଆଉ ସେ ସାଇଡ୍‌ରୁ ପିଲର ମାନେ କିଛି କିଛି ଆରମ୍ଭ ହେଇଥିଲା ଆର୍ ବର୍ଷା ଆରମ୍ଭ ହେଇଛେ। ଆର୍ ବର୍ଷା ଆରମ୍ଭ ହେବାର୍ ସାଙ୍ଗେ ସାଙ୍ଗେ ତେଲନଦୀ ତ ଆପଣମାନେ ଜାଣିଛନ୍, ପାଏନ୍ ସବୁବେଲେ, ଆଉ ତେଲନଦୀରେ ପାଣି ବି ବହୁତ ଆସିଗଲା। ତାର୍ ପରେ କାମ ବର୍ତ୍ତମାନ ବନ୍ଦ ଅଛେ। ତାର୍ ଆପ୍ରୋଚ୍ ରୋଡ୍ ବର୍ତ୍ତମାନ ସୋନପୁର ଟାଉନର ଭିତରୁ ଆପ୍ରୋଚ୍ ରୋଡ୍ ତେଲନଦୀକେ ବର୍ତ୍ତମାନ ବନୁଛେ। କୁଞ୍ଜ ଢାବା ପାଖରୁ ନୂଆ ରାସ୍ତା ବନୁଛେ ବ୍ରିଜ୍‌କେ କନେକ୍ଟ କରବାର୍ ଲାଗି, ବ୍ରିଜ୍‌କେ ମିଶାବାର୍ ଲାଗି। ଦେଖୁନ୍, ଆଗାଡ଼େ ଯେନ୍ ରେଲୱେ ବ୍ରିଜ୍ କଥା କହୁଥିଲି, ଇ ଜାଗାରୁ ପ୍ରବେଶ କରିଛେ। ତାରପରେ ଇ ଷ୍ଟେସନ୍, ଆମର ଇ ବ୍ରିଜ୍ ଠାନୁ କିଛି ଦୂର ଆଗେ ପୁରୁଣାପାଣି ରେଲୱେ ଷ୍ଟେସନ୍। ଆଉ ଇ ଭିଡ଼ିଓରେ ଏତ୍କି। ଭିଡ଼ିଓ କେନ୍ତା ଲାଗଲା, ଆପଣମାନେ ନିଶ୍ଚିତ ଭାବେ ଜଣାବେ। ଧନ୍ୟବାଦ।